Hello friends, welcome to my channel. Sambalpuri ରେସିପିକେ ସ୍ୱାଗତ କରୁଛେଁ ସମସ୍ତଙ୍କୁ। ତ ଆଏଜକା ଚାଲୁନ୍ ଷ୍ଟାର୍ଟ କର୍ମା ରାନ୍ଧବାରଟା। ଆଏଜକା ରାନ୍ଧମା ମାଛର ଚର୍ବି ଆଉ ଲାଲିକେ। ତ ଦେଖୁନ୍, ଇଟା ଲାଲିଥି କାଏଁ କାଣା ସାମାନ ମିଶଉଛୁଁ। ଇଟା ଲେସୁନ୍ ଟିକେ କୁରକୁଟି କରି ଦିଆହେଲା, ପିଆଜ୍ ଦିଆହେଲା। ଦେଖୁନ୍, ଇଟା ସେ ଲାଲିଥି ଇଟା ଦିଆହଉଛେ। ମିର୍ଚା ଟିକେ କୁରକୁଟି କରି ସବୁ କଟା ହେଇଛେ ଇଟା। ତାପରେ ପାତଲଘଣ୍ଟା ଟିକେ ଦେଇଦେମା। ତ ଇଟା ହେଇଗଲା ଲେସୁନ୍, ପିଆଜ୍, ପାତଲଘଣ୍ଟା, ମିର୍ଚା ସବୁ ଦେଇଦେଲା। ତାପରେ ମସଲା ପାଉଡର ମାନେ ଏଥି ଦେଇଦେମା ଇହାଛିନି। ଇଟା ଦେଖୁନ୍, ଧନିଆ ପାଉଡର, ଜିରା ପାଉଡର, ତାପରେ ହଲ୍ଦି ଟିକେ ଦେଇଦେମା, ଯେତ୍କି ଲାଗ୍ବା ହେନ୍ତା ହିସାବେ ପାଉଡର ମାନେ ବି ଦେଇଦେମା, ମସଲା ପାଉଡର। ଆଉ ଯେତ୍କି ଲାଗ୍ବା ହଲ୍ଦି ଦେଇଦେମା, ଯେତ୍କି ଲାଗ୍ବା ମିର୍ଚା ପାଉଡର। ଆର୍ ନୁନ୍ ଯେ ଯେତ୍କି ଖାଏସନ୍, ହେନ୍ତା ହିସାବେ ଲଗାମା ଇଟା। ତ ସବୁ ମିଶେଇକରି ଇହାଚିନି ସବୁ ଚିଟକି ଦେଲା। ତାପରେ ଦେଖୁନ୍, ଇଟା ଆମେ ଚୁଲ୍ହି ଇଟା ବସଉଛୁଁ, ଚୁଇଲ୍ ଜାଲିକରି। ତ ଇଟା ଚଟୁ ବସେଇ ନେଲୁନ, ଗରମ ହେଇଗଲାନ, ତେଲ୍ ଟିକେ ଦେଇ ଦେଇଛୁଁ। ତାପରେ ଇହାଚିନି ଲଗେଇଦେମା ଲାଲିକେ, କେନ୍ତା ଭାଜ୍ମା ଦେଖୁନ୍। ଆପଣମାନେ ବି ଏନ୍ତା କରିପାରବେ, ବଢ଼ିଆ ଲାଗ୍ସି। ତ ମୋର୍ ଚ୍ୟାନେଲ୍କେ ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରିନେବେ। ମୋର୍ ଭିଡ଼ିଓକେ ଯଦି ଭଲ୍ ଲାଗ୍ବା ବେଲେ ନୂଆ ନୂଆ ଯେନ୍ ମାନେ ଅଛନ୍ ବି ସବସ୍କ୍ରାଇବ୍ କରିନେବେ, ଲାଇକ୍ କରବେ, କମେଣ୍ଟ କରବେ। ଆଉ ପ୍ଲିଜ୍ ସପୋର୍ଟ କରବେ ଯେ ମୋର୍ ରେସିପି ଚ୍ୟାନେଲ୍ଟା ଆଗକେ ବଢ଼ବା। ତ ଦେଖୁନ୍, ଗୁଟେ ଫାଲେ ହେଇଗଲା କି ଇଟା ଉଲ୍ଟେଇ ଦେମା। ତାପରେ ଗୁଟେ ଫାଲେ ଲାଲ୍ ହେଇକରି ବଢ଼ିଆ ହେଇଗଲା ପୁରା ବେଲେ ତାପରେ ଆର ଫାଲଟା ଇଟା ଉଲ୍ଟେଇ ଦେମା, ଇ ଫାଲ୍ ବି ହେଇଯିବା ଯେନ୍ତା। ତ ଆମର୍ ରେସିପି ହେଇଗଲା। ଦେଖୁନ୍, ଆଜିର ରେସିପିଟା ଝୁରି ଲାଲି ରେସିପି। ତ ଭାଜି ଦେଲେ ଏନ୍ତା ବଢ଼ିଆ ହେଇଯାଉଛେ। ଦେଖୁନ୍, ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ପୁରା କରି ଦେଖିବେ। ଆଜିର ଭିଡ଼ିଓଟା ତ ଏତ୍କି ଏ।